ହାଇ, ମୋର୍ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଚାଲ ବନାମା ଆଜି କାଲା ଖଟ୍ଟାର ରେସିପି। ବାହାରେ ନା ଦେଖବ, ଆମେ ବହୁତ ଥର ଗୋଲା ଆଇସ୍କ୍ରିମରେ କହେସୁଁ କାଲା ଖଟ୍ଟା ଫ୍ଲେଭର ଦିଅ ବୋଲି, ତ ହେଟା ଇ ଜାମୁନ୍ ନୁ ବନସି। ମୋର୍ ଏ ପ୍ରୋସେସ୍‌କେ ଭଲସେ ଦେଖବ। ମୁଇଁ ଏନ ନେଇଛେଁ ଅଧା କେଜି ବାଗି ଜାମୁନ୍। ଜାମୁନ୍‌କେ ମୋର୍ ମା ଇଟା କାଟି ଦଉଛନ୍ ଭଲସେ ପୁରା, ଆର୍ ତାର୍ ମଞ୍ଜିକେ ବାହାର କରିକିରି ବାହାରେ ରଖିଦେବ। ଏଟାକେ ଛୋଟ ଛୋଟ କାଟିଦେବ, ଇଜି ହେବା ଆଗାଡ଼କେ। ମୋର୍ ପ୍ରୋସେସ୍‌କେ ଭଲସେ ଦେଖବ, ଷ୍ଟେପ୍ ବାଇ ଷ୍ଟେପ୍ ବତେଇଛେଁ। ଇଟା ମୋର୍ ଭାଇ ବନେଇଥିଲା। ଇଟା ମୋର୍ ମା ଆଉ ଭାଇ ଆସିଥିଲେ ବେଲେ ମୋର୍ ଭାଇ ବଏଲା, ଇଟା ଥରେ ବନେଇ ଦେଖୁଁ କେନ୍ତା ଲାଗ୍ବା ବୋଲି। ଭଲ୍ ଲାଗଲା ବେଲେ ମୁଇଁ ଭାବଲି ତମକୁ ମାନକୁ ବି ସେୟାର କରସି ବୋଲି। ହେଥିର୍ ଲାଗି ଏଛେନ୍ ଜାମୁନ୍‌ଟା ସିଆଡ଼େ କାଟି ଦେଇକି ରଖିଦେଲା ପରେ ଇନ କଢ଼େଇରେ ମୋର୍ ଭାଇ ହେନ ପକେଇଦେଲା ପାନି ଗିଲାସେ ବାଗି, ଗିଲାସେନୁ ଟିକେ ଏକ୍ସଟ୍ରା ପକେଇଥିଲା। ଆଉ ମିର୍ଚା ଆଉ ଅଦା 1 ଇଞ୍ଚ, ତିନିଟା ମିର୍ଚା, ତିନି ଚାରିଟା ମିର୍ଚା ନେଇଥିଲା, ଆଉ 1 ଇଞ୍ଚ ବାଗି ଅଦା ଦେଇଥିଲା। ହେ ସବୁକେ ଛୋଟ ଛୋଟ କାଟିଦେଲା ପରେ ଇନ ପାଏନ୍‌ରେ ଜିରା ଟିକେ ବି ପକେଇଦେଲା, ବ୍ଲାକ୍ ସଲ୍ଟ ଟିକେ ବି ପକେଇଦେଲା, ବ୍ଲାକ୍ ପେପର ଟିକେ ବି ପକେଇଦେଲା, ମାନେ ଗୋଲମିର୍ଚ ପାଉଡର ଟିକେ ବି ପକେଇଦେଲା। ଆଉ ଯେନ୍ ଅଦାକେ କାଟିକି ରଖିଥିଲା ଛୋଟ ଛୋଟ କରିକିରି, ହେ ଅଦାକେ ବି ଇନ ପକେଇଦେଲା ଆଉ ମିର୍ଚାକେ ପକେଇଦେଲା, ଯେନ୍ ଦୁଦି ଫାଲ୍ କରିକି ରଖିଥିଲା। ତାପରେ ଇଟା ନୁନ୍ ସ୍ୱାଦ ଅନୁସାରେ ପକେଇ ଦେଇଛେ। ଏତ୍କି ସବୁ ପକାଲା ପରେ ଇଟା 2 ମିନିଟ୍ ବାଗି ଫୁଟିଗଲା ପରେ ଯେନ୍ ଆମର୍ ଜାମୁନ୍ ମାନକୁ ରଖିଥିଲା କାଟିକିରି, ହେଟାକେ ପକେଇଦେଲା ଏଥିରେ। ଇଟାକେ ଏଛେନ୍ ନା କିଛି ସମୟ ଲାଗି ଏନ୍ତା ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଡାବା ନୁହେଁ, ହେନ୍ତେ ଖୁଲା ରଖଲେ ବି ବହୁତ ଇଜିଲି ଇଟା ସିଝିଯିବା ଜାମୁନ୍‌ଟା, ଏତେ ଟାଇମ୍ ନାଇଁ ଲାଗେ। ତ ଏଟା ଟିକେ ହାଲକା ବଏଲ୍ ହେଇଗଲା ପରେ ଏଥିରେ ଚିନି ଟିକେ ବି ପକେଇଦେଲା। ଯେହେତୁ ଆମେ ଏଥିରେ ସିରପ୍ ପକଉଛୁଁ, ତ ଚିନି ତ ମଷ୍ଟ ଏ। ତମେ ଯଦି ଚାହେଁବ ବେଲେ ଗୁଡ଼ ପକାବ, କିନ୍ତୁ ଏନ୍ତା ଚିନି ପକେଇକିରି କଲେ ବେଟର୍ ଲାଗୁଥିଲା। ଇଟା ଏଛେନ୍ ଗୁଟେ ଆମର୍ ଯେନ୍ ଦାଇଲ୍ ବିଲା ଥିସି, ସେ ଦାଇଲ୍ ବିଲାରେ ଟିକେ ଟିକେ ହାଲକା ହାଲକା ତାକେ ବିଲେଇ ଦଉଛେ, ତାକି ନା ଜଲ୍ଦି ସେ ତାର୍ ରସ୍‌ଟା ବାହାରି ଯାଉ, ଆଉ ଆମର୍ ସିରପ୍‌ଟା ଟିକେ ବାଗି ଏନ୍ତା ଗାଢ଼ା ହେଇଯାଉ। ସିରପ୍‌ଟା ଗାଢ଼ା ହେଲା ବୋଲି କେନ୍ତା ଜାନବ? ଏନ୍ତା ଛୁଇଁକି ଟିକେ ବାଗି ଚାମୁଚରେ ବାହାର କରିକି ଦେଖବ, ତାର୍ ରସ୍ ନୁ ଯଦି ଗୁଟେ ତାର୍ ବାଗି ଏନ୍ତା ବାହାରୁଛେ ବେଲେ ଜାନବ ଯେ ସିରପ୍‌ଟା ଆମର୍ ରେଡ଼ି ହେଇଗଲାନ। ତାର୍ ପରେ ଏନ୍ତା ସବୁଟାକେ କଢ଼େଇନୁ ବାହାର କରିକିରି ଏନ୍ତା ଗୁଟେ ଛଲନୀଟେ ନେଇଯିମା, ବଡ଼ ଛାଲନୀଟେ। ତାର୍ ଉପରୁ ଡୁଆରେ ହଉ କି କୌଣସି ବି ଜିନିଷରେ ଗୁଟେ ଏନ୍ତା ଦାବି ଦାବିକିରି ତାର୍ ରସ୍‌କେ ତଲ୍ ଆଡ଼େ ଏନ୍ତା ପକାତେଲ୍ ଯିମା। ଆଉ ଇ ଉପରର୍ ଯେନ୍ଟା ବି ଶୁଖା ପାର୍ଟ ରହେବା, ସେଟାକେ ଆମେ ଫିକିଦେମା, କିମ୍ବା ଆଉ ଥରେ ବି ତମେ ହେଟାକେ ସିରପ୍ ବନେଇ ପାରବ। ଆମେ ଆଉ ସେଟାକେ ଆଉ ୟୁଜ୍ ନାଇଁ କରି ହେଟାକେ ବାକିଟାକେ ଫିକିଦେଲୁ। ଇନ ରେଡ଼ି ହେଇଗଲା ଆମର୍ ସିରପ୍। ଏଛେନ୍ ଗରମ ଅଛେ, ଇଟା ଟିକେ ହାଲକା ଫ୍ରିଜରେ ରଖଲା ପରେ ମୁଇଁ ତାର୍ କନସିଷ୍ଟେନ୍ସି ଦେଖାମି କେନ୍ତା ହେଇଛେ। ଆଜିର ଆମର୍ ରେସିପିଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖ କେତେ ସୁନ୍ଦର ହେଇଛେ। ଇଟା ତମେ ଏୟାର ଟାଇଟ୍ ଜାର୍‌ରେ ରଖିକିରି 1 ମନ୍ଥ ତକ୍ ଷ୍ଟୋର୍ କରିପାରବ ଫ୍ରିଜରେ। ଏଥିରେ ସୋଡ଼ା ବି ବନେଇ ପାରବ, ଏଥିରେ ଆଇସ୍କ୍ରିମ୍ ବି ବନେଇ ପାରବ, ଏଥିରେ ସଟ୍ସ ବି ବନେଇ ପାରବ।